my new vlog. ସବେ କେନ୍ତା ଅଛ? ଭଲ୍ ହିଁ ଥିବ। ଗାଇସ୍, ଆଜିକା ଯିମା ହୀରାକୁଦ ପାର୍କ। ଆଉ ଦାଟେ ଆଇଛନ୍, ତା ସାଙ୍ଗେ ଯିମା ହୀରାକୁଦ ପାର୍କ। ଆଉ ତାଙ୍କର ଚ୍ୟାନେଲ୍ ବି ଅଛେ, ସିଙ୍ଗରଟେ ଅନ୍ଧା, ତାଙ୍କର ଚ୍ୟାନେଲ୍ SN star, ଯାଇକି ସବସ୍କ୍ରାଇବ୍ କରିଦବ। ଆଉ ଯୋଉ ପହଲା ଯିମା ହୀରାକୁଦ ପାର୍କ, ହେନୁ କାଣା ହଉଛେ କେନ୍ତା ଦେଖମା। ଚେକ୍ କରି ପାରବ କେନ୍ତା ଅଛେ ଯେ ପୁରା ଦେଖି ପାରବ ଭ୍ୟୁ ପୁରା। ବହୁତ ହି ସୁନ୍ଦର ଭ୍ୟୁ ଆଉଛେ ଗାଇସ୍। ଯିମା ଆଗକେ ଆଉ କେନ୍ତା କେନ୍ତା ଆଗଡ଼େ ଅଛେ ଯେ ଦେଖମା। ଛୁଆମାନଙ୍କର ପାର୍କ ବି, ଛୋଟେ ପାର୍କ ଅଛେ। ଆଉ ଏଇଟା ପୁରା ହୀରାକୁଦ ଡ୍ୟାମ୍ ହେ, ପୁରା ଡ୍ୟାମ୍‌ର ସାଇଡ୍ କେ ପୁରା ହେଇଛେ ତଲକେ। ଏଟା ପାଏନ୍ ନାଇଁ ଆବାର୍, ହେଥିର୍ ଆସି ଦଉଛନ୍, ନା ତ ନାଇଁ ଆସନ୍, ଗେଟ୍ ଖୁଲା ନାଇଁ ନ। ଆଉଛେ ପୁରା ମସ୍ତ ଭ୍ୟୁ ପୁରା। ଯୋଉ ଯିମା ପୁରା ଆଉ ଦେଖମା। ଏଟା ପୁରା ଡାଇକ୍ ଆଉ ପୁରାଟା ହୀରାକୁଦ ଡାଇକ୍। ଆମେ ଏଟା ଡ୍ୟାମ୍ ପାଖ୍‌କେ ଯାଉଛୁଁ, ଯିମା ଡ୍ୟାମ୍‌କେ ଦେଖିପାର। ରୋଡ ପୁରା ବହୁତ ହି ବଢ଼ିଆ ରୋଡ ଅଛେ, ଡେଞ୍ଜରସ୍ ରୋଡ ହେ ପୁରା। ଆଉ ଆଗକେ ଯାଇ ନା ହୁଏ, ଗାଡ଼ିଟା ପାର୍କ କରିଦଉଁ ଆଉ ଯିମା। ପୁରା ଆଗଡ଼େ ଅଛେ, ଦେଖିପାରବ ଡ୍ୟାମ୍‌ଟା। ଆଉ ଏଇଟା ପୁରା ଡାଇକ୍ ହେ, ହୀରାକୁଦ ଡାଇକ୍। ଯିମା ଆମେ ଆଗକେ ଡ୍ୟାମ୍‌କେ। ପୁରା ଭ୍ୟୁ ତ ମସ୍ତ ଆଉଛେ, ଦେଖିପାରବ ଭ୍ୟୁ। ଚାଲି ଚାଲି ଯାଉଛୁଁ। ଦେଖିପାରବ, ପୁରା ପହଞ୍ଚି ଗଲୁ ପୁରା ଡ୍ୟାମ୍‌ର ତଲକେ ପୁରା। ଗେଟ୍ ତ ଖୁଲା ନାଇଁ ନ ଇହାଛିନି, ହେଥିର୍ ଲାଗି ପୁରା ଏବାର୍‌କେ ଯାଉଛନ୍ ପୁରା ତଲକେ। ଦେଖିପାରବ ପୁରା ଭ୍ୟୁ କେନ୍ତା ଆଉଛେ ଯେ। ଆଉ ପାର୍କ ତ ଯାଇ ନା ପାରଲୁ, କାଏଁ କି ପାର୍କ ବନ୍ଦ ଅଛେ, ଆଉ ଫିର୍ ବି ଆସିନି କିଛି ନାଇଁ, ସେ ଟାଇମ୍ ହେଇଗଲା, ଡ୍ୟାମ୍ ଆଡ଼କେ ପଲେଇ ଆଇଲୁ। ଏଟା ତ ବହୁତ ହି ମସ୍ତ ଭ୍ୟୁ ଆଉଛେ। ଆଉ ଡ୍ୟାମ୍ ଦେଖିପାରବ, ହୀରାକୁଦ ଡ୍ୟାମ୍ ଏଟା। କି ଯାଇ ନା ହୁଏ, କାଏଁ କି ପାଏନ୍ ଅଛେ, ବୋଇଲେ ଇନୁ ହିଁ ହେବା। ଆଉ ଭିତରକେ ଯିମି ବୋଲୁଥିଲି, ଗେଟ୍‌ର ଭିତରକେ ତ ଯାଇ ନା ହୁଏ। ଇନୁ ପୁରା ଭ୍ୟୁ ଚେକ୍ କରିବା ଗାଇସ୍, ଭ୍ୟୁ କେନ୍ତା ଆଉଛେ, ମସ୍ତ ଭ୍ୟୁ ଆଉଛେ ପୁରା। ଦେଖ, ଭ୍ୟୁ ପୁରା ଡେଞ୍ଜର ଆଉଛେ। ଭ୍ଲଗ୍‌ଟା ଏନୁ ଏଣ୍ଡ କରୁଛେଁ। କେନ୍ତା ଲାଗଲା ସିଓର କମେଣ୍ଟ କରବ। ଆଉ ଜନାବ। ଆଉ ଗାଇସ୍, ପାର୍କ ବି ଯାଇ ନା ପାରଲୁ, କାଏଁ କି ଲେଟ୍ ହେଇଯାଇଥିଲା ନ, ଆଉ ଭୋକ୍ ବି କଲାନ, ହେଥିଲାଗି ଯିମା ଯୋଉ ଘର୍। ଆଉ ଭଲ୍ ଲାଗଲା ଲାଇକ୍, ସେୟାର ସବୁ କମେଣ୍ଟ କରବ ଗାଇସ୍। ଜୟ ମା ସମଲେଇ।